ହାଇ ଫ୍ରେଣ୍ଡ, ଜୁହାର। କେନ୍ତା ଅଛନ୍ ସଭେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ବି ଭଲରେ ଅଛୁଁ। ଆଉ ଆଜିର ଗୋଟେ ନୂଆ ଭ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ୱେଲକମ୍ ଜଣାଉଛେଁ। ମୁଁ ରୁବିୟା, ରୁବିୟା ସମ୍ବଲପୁରୀ ଭ୍ଲଗ୍‌ର ଆଉ ଗୋଟେ ନୂଆ ଭ୍ଲଗ୍‌କେ। ତ ଫ୍ରେଣ୍ଡସ୍, ଏବେକା ଗାଧି ବାଧିକି ଆସିକି ମାଖି ମୁଖା ସାରିଲିନ। ଏବେ ଯିମା ଆମେ କିଚେନ୍‌କେ। ଆଉ କାଣା କାଣା ହଉଛେ ଆଜି ଆମ ଘରେ, କାଣା କାଣା ହେବା, ସବୁ ଆପଣଙ୍କ ସାଙ୍ଗେ ସେୟାର କରମି। ଆପଣମାନେ ପ୍ଲିଜ୍ ଟିକେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ଆଉ ଯଦି ଭଲ ଲାଗବା ଲାଇକ୍ ସେୟାର କରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ଏଇଟା ମୁଇଁ ଆସିକି କିଚେନ୍‌ରେ ରାନ୍ଧୁଛେଁ ବୋଇଲେ କିନି, ଆକ୍ଚୁଆଲି ଏଇଟା ମୁଇଁ ପୁଆଲ୍ ଛତିକେ ରାନ୍ଧୁଛେଁ। ମସଲା କଷି ସାରିଲିନ, ଆଉ ତାପରେ ଏଇଟା ଛତି ଏଡ଼୍ କରୁଛେଁ। ଆଉ ଏନି ପୁଆଲ୍ ଛତିକେ ଚାର୍ ପାଞ୍ଚ ଥର ନାଇଁ ଧୁଇକି ଭଲକେ ରାନ୍ଧିଲେ ଭଲ୍ ନାଇଁ ହୁଏ ବୋଇଲେ କିନି, ପୁରା ଲାଲ୍ କଲର୍‌ର ପାଣି ଯାଉଥିସି। ଆଉ କହେସନ୍ ସେ ଲାଲ୍ କଲର୍‌ର ପାଣି ଦିହିକେ ଖରାପ କରସି, ତ ସେଥିଲାଗି ଯେତେବେଲେ ତକ୍ ଲାଲ୍ କଲର୍‌ର ପାଣି ଯାଏସି, ସେତେବେଲେ ତକ୍ ଧୁଇକି ରାନ୍ଧବାର୍ କଥା। ଆଉ ଏଇଟା ଦେଖୁନ୍, ମୁଇଁ ଭେଣ୍ଡି ଖଟା କରମି, ତ ସେଥିଲାଗି ଭେଣ୍ଡିକେ ଭାଜିକି ରଖିଛେଁ। ଆର୍ କିନି ଏଇଟା ଇଆଡ଼େ ତେଲ୍ 1 ଚାମଚ, 1.5 ଚାମଚ ଦେଇ ଦେଇକିରି ସେଥିରେ ସୋରଷ ଟିକେ ଏଡ଼୍ କରିଦେଇଛେଁ। ତ ଇଆଡ଼େ ଏଇଟା ଫୁଟୁଛେ, ଆଉ ସିଆଡ଼େ ଗଞ୍ଜିରେ ବସେଇଛେଁ ଭାତ। ତ ଫ୍ରେଣ୍ଡସ୍, ଏହାଦେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି ଭେଣ୍ଡି ଖଟାର ଗୋଟେ ରେସିପି। ତ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ଆଉ ଟିକେ ପ୍ଲିଜ୍ ମତେ ସପୋର୍ଟ କରବେ। ଆପଣମାନେ କିନି ସପୋର୍ଟ ନା କରବାର୍, ତ ସେଥିଲାଗି ମତେ ଭିଡ଼ିଓ ବନାବାର୍ ଲାଗି ବି ଇଚ୍ଛା ନା ଲାଗବାର୍। ତ ଦେଖୁନ୍, ଇହାଦେ ମୋର୍ କରେଇ ତତି ଗଲାନ, ତ ମୁଇଁ ପାତଲଘଣ୍ଟାକେ ଏଡ଼୍ କରିଦେଇଛେଁ। ଆଉ ପାତଲଘଣ୍ଟା ଏଇଟା ମୁଇଁ ଏଡ଼୍ କରୁନ୍ ସାର୍ ଆକ୍ଚୁଆଲି ନାଇଁ ବିଲେଇ, ପହେଲେ ସିଝଲା ଆଉ ତାପରେ ଟିକେ ବିଲେଇ ଦେଇଛେଁ, ବୋଇଲେ ଏଥି ମ୍ୟାସ୍ କରିଦେବେ ବୋଇଲେ କିନି ଟିକେ, ତ ପାତଲଘଣ୍ଟା ବଢ଼ିଆ ବିଲସି। ନାଇଁ ସେ ନାଇଁ ତ ହେନ୍ତା ଯଦି ନାଇଁ ସିଝବା ବୋଇଲେ ଭଲ୍ ନାଇଁ ଲାଗେ, ପାତଲଘଣ୍ଟାର ଟେଷ୍ଟ ବି ନାଇଁ ଆସେ। ତ ସେଥିଲାଗି ଏଟାକେ ମୁଇଁ ବିଲେଇ ଦଉଥିଲି। ଆର୍ କିନି ଆପଣମାନେ, ବୋଇଲେ କିନି ମୁଇଁ ଭିଡ଼ିଓ ତ ଯେତେବେଲେ ମୁଇଁ କଣ୍ଟିନ୍ୟୁ ଦଉଥିଲି ବି ଭଲ୍ ଯାଉଥିଲା, ବାକି ମଝିରେ କିନି ମୁଇଁ ଆକ୍ଚୁଆଲି ବନାବାର୍ ଛାଡ଼ି ଦେଇଥିଲି। ତ ସେଥିଲାଗି ସେଟା ମୋର୍ ବହୁତ ବଡ଼ ଭୁଲ୍ ହେଲା, ଯେନ୍ଥିଲାଗି କି ଆଉ ଟିକେ ଭିଡ଼ିଓ ଆଉ ଟିକେ ଭ୍ୟୁ ନା ଯିବାର୍। ଯଦି ଆପଣମାନେ ଯଦି ଚାହିଁବେ ବୋଇଲେ, ଆପଣମାନେ ଭଲସେ ଦେଖିବେ ବୋଇଲେ କିନି ମତେ ବି ଭିଡ଼ିଓ ବନାବାର୍ ଲାଗି ଭଲ୍ ଲାଗ୍ବା। ତ ପ୍ଲିଜ୍ ଟିକେ ଆପଣମାନେ ସପୋର୍ଟ କରବେ ମତେ। ଆଉ ମୁଇଁ ଭାବୁଛେଁ ସପୋର୍ଟ କରବେ ହିଁ ଆପଣମାନେ। ତ ଏଠି କିନି ପାତଲଘଣ୍ଟା ମୋର୍ ବିଲି ଗଲା, ତାପରେ ମୁଇଁ ଏଥିରେ ସୁରଷୋ ଆଉ ଲେସୁନ୍ ବାଟିକି ରଖିଥିଲି, ତ ସେଟାକେ ମୁଇଁ ଏଡ଼୍ କରିଦେଲି। ଆର୍ ତାରପରେ କିନି ଏଥିରେ ଆମେ ଏଡ଼୍ କର୍ମା ପାଣି। ଆଉ ଇ ପାଣି ଫୁଟି ସାରିଲା ପରେ ତାରପରେ ଆମେ ବୋଇଲେ କିନି ଏଇଟା ମୁଇଁ ଦେଖୁନ୍, ଚାଉଲ୍ ଗୁଣ୍ଡ ଟିକେ ଏଇଟା ମୁଇଁ ଏଡ଼୍ କରିଦଉଛେଁ ଏଥିରେ, ବୋଇଲେ ଖଟା ଟିକେ ମୁଟା ହେବା ବୋଲିକି, ନାଇଁ ତ ବେଶୀ ପାନିଆ ହେଇଯିବା, ତ ସେଥିର୍ଲାଗି। ଆର୍ କିନି ଏଇଟା ପାଏନ୍ ଏଥିରେ ତାପରେ ଏଡ଼୍ କରିଦେମା, ଆଉ ଏଇଟା ଫୁଟବା, ତାପରେ ଏଥିରେ ଆମେ ଭେଣ୍ଡିକେ ଏଡ଼୍ କର୍ମା। ତ ଦେଖୁନ୍, ମୁଇଁ ଏଇଟା ଇନେ ହଲ୍ଦି ବି ଏଡ଼୍ କରିଦଉଛେଁ। ହଲ୍ଦି, ନୁନ୍ ସବୁ ଏଡ଼୍ କରି ସାରିଲିନ। ଆଉ ତାପରେ ଏଥିରେ ପାଏନ୍ ଏଡ଼୍ କରିଦଉଛେଁ। ତ ଟିକେ ଫୁଟି ଯାଉ ଆର୍ ଆମେ ଏଡ଼୍ କର୍ମା ଏଥିରେ। ତ ଫ୍ରେଣ୍ଡସ୍, ମୁଇଁ ଏଥିରେ କିନି ଆମ୍ବୁଲ୍ ବି ତିନ୍ କୁଲା ଦେଇ ଦେଇଛେଁ, ତ ଟିକେ ସିଝବା ବୋଲିକି। ଆଉ ଏବେକା ଏଥିରେ ଏଡ଼୍ କରିଦେମା ଆମେ କଡିକେ, ଯେନ୍ଟାକି ବୋଇଲେ କିନି ଏଇଟା ଏଇ ବର୍ଷର କଡି ନୁହେଁ, ସେଇ ବର୍ଷ ବି କଡି ଆସଲାନ, ବାକି ଏଇଟା ଆମରଟା ଜୁନାଟା, ଆଉ ଆମେ ଷ୍ଟକ୍ କରିକି ରଖସୁଁ ପୁରା ବହୁତଟେ କଡି, ତ ସେଟା ମୁଇଁ ଟିକେ ଏଡ଼୍ କରିଦେଲି। ଆଉ ଭେଣ୍ଡି ଏବେ ଏଡ଼୍ କରିଦେମା ଏଟାକେ। ଆଉ ଜଷ୍ଟ ହେନ୍ତା 2-3 ମିନିଟ୍ ଫୁଟବା, ତାପରେ ଏଇଟା ପୁରା ରେଡ଼ି ହେଇଯିବା। ବେଲେ ଇନି ଖଟାର ଫ୍ଲେଭରଟା ଭେଣ୍ଡିକେ ଯିବା, ଯଦି ଟିକେ ଭଲସେ ଫୁଟବା ବେଲେ, ନାଇଁ ତ ଏମିତି ବନ୍ଦ କରିଦେଲେ ବି ସେଟା ଚଲବା। ଆର୍ ଏଟାକେ କିନି ମୁଇଁ ଆର୍ ଥରେ ପରଜି ଦେମି। ପହେଲା ତ ଥରେ ସୁରଷୋ ଦେଇଥିଲି, ବାକି ଆଉ ଥରେ ପରଜିଲେ ତାର୍ ଟେଷ୍ଟ ଏକା ଭଲ୍ ଆସ୍ବା, ତ ସେଥିଲାଗି ମୁଇଁ ଆଉ ଥରେ ଏଟାକେ ପରଜି ଦଉଛେଁ। ଏଟାକେ ପଞ୍ଚ ଫୁଟନ୍ ଆଉ ମେରସିଙ୍ଗା ପତର୍, ମିର୍ଚା କେ ଦେଇକି ଏଟାକେ ମୁଇଁ ଆଉ ଏଇଟା ଏଡ଼୍ କରିଦେଲି। ତ ଫ୍ରେଣ୍ଡସ୍, ରେଡ଼ି ହେଇଗଲା ଆମର୍ ଭେଣ୍ଡି ପାତଲଘଣ୍ଟା ଆମ୍ବିଲ୍। ଆଉ ଆପଣମାନେ ବି ଏନ୍ତା କରି ବନେଇକି ଦେଖିବେ, ଖାଇବେ, ବହୁତ ହିଁ ଟେଷ୍ଟି ଲାଗ୍ସି। ତ ଆଜି ରନ୍ଧା ଥିଲା ଆମର୍ ମସରୁମ୍ ତରକାରୀ। ତ ଲୁକ୍ କହିବେ, କମେଣ୍ଟ କରିବେ, ଆପଣମାନଙ୍କର ଏନ୍ତା ଯେନ୍ତା ରାନ୍ଧସନ୍ ଆପଣମାନେ ହେନ୍ତା ଦିଶଛି କି ନାଇଁ ଯେ। ଆଉ ଏଇଟା ଭାତଟା ବସିଛେ। ତ ଫ୍ରେଣ୍ଡସ୍, କେନ୍ତା ଲାଗଲା ଭିଡ଼ିଓଟା ଯେ ଆପଣମାନେ ମତେ କମେଣ୍ଟ କରବେ। ଆଉ ଆଜିର୍ ଭ୍ଲଗ୍‌ଟା କିନି ମୁଇଁ ଏତ୍କିରେ ରଖୁଛେ। ଆକ୍ଚୁଆଲି ଗୋଟେ ଛୋଟଟା ଥିଲା କିନି, ତ ସେଟାକେ ଭାବଲି ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରିନେସି। ତ ଫ୍ରେଣ୍ଡସ୍, ବାଏ। ତ ଫ୍ରେଣ୍ଡସ୍, ମୁଇଁ ଆଜିର୍ ଭ୍ଲଗ୍ଟା ଏତ୍କିରେ ରଖୁଛେଁ। ଭେଟ୍ ପଡ଼ମା ଫେର୍ ଆଉ ଗୋଟେ ନୂଆ ଭ୍ଲଗ୍ରେ। ଆଉ ନମସ୍କାର, ବାଏ ବାଏ। ଯା ଗାଧି ଯା। ଝୁମରା ଲାଗୁଛେ? ଝୁମରା ଲାଗୁଛେ? ଯା, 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 ଗାଧି ଯା।